ହେଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ପଣ୍ଡାଷ୍ଟ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇହାଦେ ବାଜଲାନ 5 ବାଜଲାନ, ଆଉ ହେଟା 4 ବଜେ ଉଠଲୁ, ଗଧା ପଧା ସାରିକରି ନିକେ ଲକ୍ଷ୍ମୀ ଗୁଧେଇ ସାରଲୁନ, ଆଉ ଗୁଧା ସାରଲୁ, ଆର୍ ଇଟା ଭିଡ଼ିଓକେ ଟିକେ କରସି ବଏଲି। ଆର୍ ଆଜିକା ନିକେ ଲାଇନ୍ ପୁରା କାଟି ଦେଇଛେ, ଠିକ୍ ଗାଧଲା ବେଲକେ ଲାଇନ୍ କାଟି ଦେଇଛେ। ଆଉ ମଟର୍ ପାଏନ୍ ଗାଧଲେ ଭଲ୍ ଲାଗ୍ସି। ମୁଇଁ ତ ଗରମ୍ ପାଏନ୍ ଗାଧେନି ଏକା, ଯେହେତୁ ମତେ ଭଲ୍ ନି ଲାଗେ, ନାଇଁ ପାରେ ଜିରେ ମୁଇଁ, ମୋର୍ ପେଟ୍ ଗରମ୍ ହେଇଯାଏସି, ସେଥିର ଲାଗି ମୁଇଁ ନିକେ ମଟର୍ ଲଗେଇ କରି ସେ ଯେନ୍ ପାଏନ୍ ବାହାରସି ନିକେ ଫ୍ରେଶଟା, ହେଟା ଭଲ୍ ଲାଗ୍ସି, ପୁରା ଗରମ୍ ଲାଗ୍ସି ବୋଲେ ହେଟା। ଇଥର ଲାଇନ୍ ପୁରା ନାଇଁ ଆଏବାର୍ ତାଲି ଏତେ ବେଲ୍ ହେଲାନ। ତ ହେଟା ପୂଜାପୂଜି କରିସାରଲୁ, ଭିଡ଼ିଓ ଆରମ୍ଭ କରସି ବଏଲି। ତ ଆରୁ ଆଜି ଯଦି ନିକେ ପାଞ୍ଚ ପାଲି ଗୁରୁବାର ନି ପଡ଼ିଥିତା ବୋଇଲେ ପୁନି ପାଲେ ନିକେ ଆଜି ଚାର୍ ପାଲି ସରିଯାଇଥିତା, ଆଜି ଲାଷ୍ଟ ପାଲି ହେଇଯାଇଥିତା ଗୁରୁବାର। ତ ଇଥର ଗୁରୁବାରର କିଛି ମଜା ବି ନି ଲାଗଲା, ଯେହେତୁ ପହେଲା ଗୁରୁବାର ତ ଯେନ୍ ତାମାନେ ପୁନିର୍ ତାର୍ ଆର ଦିନ ପଡ଼ଲା ବୋଇଲେ ବେଶୀ ହେନ୍ତା କିଛି ନି କରି, ସେଟା ଗୁଟେ ଗଲା। ସେକେଣ୍ଡ ପାଲି ଗୁରୁବାର ନି ଥାଇ, ତିନ୍ ନମ୍ବର ପାଲି ଉଆଁସ୍ ପଡ଼ଲା ବୋଇଲେ, ଆରୁ ଯେ ଝୁଟି ଝୁଟା କିଛି ନି କାଟୁଁ ବୋଇଲେ, ଆରୁ ସେଟା ବି ପଲେଇ ଗଲା, ଏନ୍ତା ହେଇଗଲା ଇଥର। ଆଉ ଇଟା ଗୁଟେ ପାଲି ପଡ଼ଲା, 4 ନମ୍ବର ପାଲି ବୋଇଲେ ଆଜି ଝୁଟି ଝୁଟା ଦେଇଛୁଁ କାଲିକା। ବୋଇଲେ ଭଲ୍ ଲାଗଲା, ଝୁଟି ଟିକେ ଦେଲେ ଭଲ୍ ଲାଗ୍ସି। ଆଉ ଗୁରୁବାର ବାକି ନିକେ ଉଆଁସ୍ ଦିନ କରସନ୍ ବୋଇଲେ ଅଧା ଲୋକ୍ ବି କଲେ ଆର୍ ଅଧା ଲୋକ୍ ନାଇଁ କରି, ଏନ୍ତା କରି କରି କରିଥିଲେ। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଯାଉଁ ଯିମା ଇହାଦେ ରନ୍ଧା ଘରକେ। ଆମର ତ ଲକ୍ଷ୍ମୀ ପୂଜା ସରଲାନ, ସକାଲୁ ଜଲ୍ଦି ତ ସାରିଦେଲୁନ। ଆର୍ ଇହାଦେ ଯାଉଁ କାଣା କାଣା କର୍ମା ଆଜି ଦିନ ଭର୍ ଆପଣମାନଙ୍କର ସାଙ୍ଗେ ସେୟାର। ନିକେ ତେଲ୍, ସୁରଷ ତେଲ୍ ଇଟା ଗରମ କରିଦେଲିନ। ଆରୁ ଯେ ଆଜି ନିକେ କଖାରୁ ସାକରା ବନାମା। ଇଟା କଖାରୁକେ କାଟିକରି ଟିକେ ବଡ଼ ବଡ଼ ପିସ୍ କରି ସିଝେଇ ଦେଇଛେଁ। ତେଲରେ ଭାଜଲେ ବି ହେସି, ବାକି ସିଝେଇ ଦେବେ ବେଲେ ଭଲ୍ ହେସି। ତ ଗଲା ପାଲି ନିକେ ସାକରା ଦେଇଥିଲି ଯେ ନିକେ ସମସ୍ତେ ପଚରେଇଥିଲେ, ଏଟା କାଣା ବନେଇଥିଲ ବୋଲି। ବୋଇଲେ ସାଧାରେ ବି ପଚରେଇଥିଲେ ଆର୍ ହେଥିରେ ବି ପଚରେଇଥିଲେ। ବୋଇଲେ ନିକେ ଏଇଟା ମୁଇଁ ଆଜି ସାକରା ବନେଇ ଦଉଛେ, କେନ୍ତା କରି କଖାରୁଟା ବନେଇଥିଲି ଯେ ସେଥିର ଲାଗି। ତ ଗଲା ଥର ନିକେ ଓଉ ବି ଥିଲା, କରମଙ୍ଗା ବି ଥିଲା, ବୋଇଲେ ମିଶେଇ କରି କରିଦେଇଥିଲି ଓଉ, କରମଙ୍ଗା ଆଉ ଯେ କଖାରୁକେ। ତ ଖାଲି କଖାରୁରେ ବି କରସନ୍, କାକେର୍ରେ ବି କରସନ୍, ଯେନ୍ଥିରେ କଲେ ବି ହେସି, ମାଖନ୍ରେ ବି କରସନ୍, ବହୁତ ବଢ଼ିଆ ହେସି। ତ ପାଚଲା ମାଖନ୍ ଥିଲେ ଦେଇଥିତି, ପାଚଲା ମାଖନ୍ ନିଥେ, କଷିଟା ଥିଲା, ହେଥିର ଲାଗି ନି ଦେଇ। ତ ଏଇଟା ଯାଉଁ, ଏଥିରେ ତେଲ୍ ଏଇଟା ଗରମ କରିଦେଲିନ, ଆର୍ ପଞ୍ଚ ଫୁଟନ୍ ଦେଇଦେମା। ତାପରେ ଆମର୍ ଶୁଖା ମିର୍ଚା ଦେଇଦେମା। ତ ଶୁଖା ମିର୍ଚା ଦେଇଦେମା, ଏଇଟା ଫୁଟବା। ତ ପଞ୍ଚ ଫୁଟନ୍ ଫୁଟିଗଲାନ, ମିର୍ସିଙ୍ଗା ପତର୍ ଦେଇଦେମା। ଆମର୍ ପଞ୍ଚ ଫୁଟନ୍ ଆଉ ମିର୍ସିଙ୍ଗା ପତର୍ ଭାଜି ହେଇଗଲାନ, ତାପରେ ଦେଇଦେମା କଖାରୁ। ତ ଏଇଟା ଟିକେ ତେଲରେ ଭାଜି ହେଇଗଲାନ। ତାପରେ ଏଇଟା ସୁରଷୋ ବାଟଲାଟା ଖାଲି ଦେମା, ଏଇଟା ଖାଲି ସୁରଷୋ ବଟା ହେଇଛେ, ଆର୍ ଅଲଗାଟା କିଛି ନାଇଁ ଦେଇ। ତାପରେ ଏଥିରେ ଦେଇଦେମା ହଲ୍ଦି ଆଉ ମିର୍ଚା ଗୁଣ୍ଡ ଟିକେ ଦେମା। ମୁଇଁ ଏଇଟା କାଶ୍ମୀରୀ ଲାଲ୍ ଟିକେ ଦଉଛେ, ରାଗ ମିର୍ଚା ଟିକେ ଦେମି, କାଶ୍ମୀରୀ ଲାଲ୍ ଟିକେ ଦଉଛେ, କଲର୍ ଆଏସି, ବହୁତ ଭଲ୍ ଦିଶସି। ତାପରେ ସବୁକେ ଟିକେ ମିଶେଇ ଦେମା। ତାପରେ ଏଥିରେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ଏଥିରେ ନି ଆମେ ତେତେଲ୍କେ ଟିକେ ବୁତରେଇ କରି ତାର୍ ମଡ଼୍କେ ଦେଇଦେମା। ତ ଏଥିରେ ତାପରେ ନି ଆମେ ଦେଇଦେମା ଆମର୍ ଗୁଡ଼୍। ଗୁଡ଼୍ ଆଉ ଚିନି ମିଶେଇ କରିଦେଇଛେଁ। ଖଟା ମିଠା ଦେଖି କରିଦେମା। ବାବୁ ଖାଇଦେଲା ନାଇଁ କେଁ? ଆଉ ଭାତ ଦେଇଦେମା, ଖାଇଦେବା। ତ ଆମର୍ ସାକରା ଦେଖୁନ୍, ଫୁଟି ଫୁଟି କଲର୍ ଚେଞ୍ଜ ହେଇ ଆଇଲାନ। ଯଦି ଯେନ୍ ମାନେ ଟିକେ ଝୋଲ୍ ଖାଇବାର୍ ଇଚ୍ଛା ଥିବା ନି, ସେମାନେ ଟିକେ ଏନ୍ତା ଝୋଲ୍ ବି କରିପାରବେ, ବେଶୀ ଲୋକ୍ ଥିବେ କି ନା। ମୁଇଁ ଆଉ ଟିକେ ଶୁଖା କରବି, ଆଉ ଟିକେ ଲଟପଟ ହେଲେ ନି ବହୁତ ବଢ଼ିଆ ହେସି ପୁରା। ତ ଆମର୍ ସାକରା କେତେ ଗାଢ଼ା ହେଲାନ ଦେଖୁନ୍। ତ ଦେଖୁନ୍, ଏଇଟା ଏତିକିରି ହେଲାନ, ମୁଇଁ ଏତିକିରି ଏକା ରଖ୍ମି। ଫେର୍ ଟିକେ ରହିଗଲେ ନି ମୁଟା ହେଇଯିବା ଏଇଟା, ଯେହେତୁ ଚିନି ଗୁଡ଼୍ ଦୁଇଟା ଦିଆ ହେଇଛେ। ଆର୍ ଏତିକିରି ହେଲେ ନି ତାମାନେ ବହୁତ ବଢ଼ିଆ ଆଚାର୍ ବାଗିନ୍ ପୁରା ହେଇଯାଏସି। ତ ଆମର୍ ସାକରା ରେଡ଼ି ହେଇଗଲାନ। ତ ଏଇଟା ବନ୍ଦ କରିଦେମି ଗ୍ୟାସ୍ ଇଆଡ଼େ। ତ ଏନ୍ତା କରି ଏକା ସାକରା ବନାସନ୍। ଯେ ଝୋଲ୍ ଖାଇବା ବୋଲେ ଝୋଲ୍ ଟିକେ କରିପାରବ, ଆର୍ ଏତିକିରି କଲେ ବହୁତ ବଢ଼ିଆ ହେସି। ରନ୍ଧା ଇହାଦେ ସରିଲାନ। ଆଉ ଆଜି ସ୍ପେସିଆଲ୍ ହେଇଛେ, 4 ନମ୍ବର ପାଲି ଗୁରୁବାର ସ୍ପେସିଆଲ୍। ଏଇଟା ହଉଛେ ଆମ୍ବିଲ୍ ଆଉ ମୁଗ୍ ଦାଲ୍, ଆମର କୁବି। ଆଉ ଆଜି ମିଶେଇ କରି ବେଲେ ନି ସାଧା କରି ରାନ୍ଧି ଦେଇଛେ, ଛାନି କରି। ଅଲଗା ଦିନ ତ ସାଧା କରି ରାନ୍ଧି। ଆଜି ମଟର ଚନା, ଫୁଲକୁବି, ବାଇଗଣ, ଝୁନଗା, ପୁଟଲ ଆଲୁ ସବୁ ମିଶେଇ କରି ଇଟା ତରକାରୀ କରିଦେଇଛେଁ। ତାପରେ ହେଇଛେ ଆଜି ସିମିଆ ଖିରି। ଆଜି ଚାଉଲ୍ ଖିରି ବି ନାଇଁ କରିନ, ସିମିଆ ଖିରି କରିଦେଇଛୁଁ। ତାପରେ ଆମର୍ ସ୍ପେସିଆଲ୍ ହେଇଛେ କଖାରୁ ସାକରା। ତ ଗଲା ଥର କରିଥିଲି ଯେ ନିକେ ସମସ୍ତେ ପଚରେଇଥିଲେ, କାଣା ରାନ୍ଧିଛ ବୋଲିକରି ଇଟା। ହେଲେ ନିକେ ଗଲା ଥର ନିକେ ସବୁ ଦେଇକରି କରିଥିଲି, ବୋଇଲେ କରମଙ୍ଗା ବି ଥିଲା, ଆଉ ଓଉ ଗୁଟେ ବି ଥିଲା, ଆଉ କଖାରୁ। ଆଉ ଏତେ ବଢ଼ିଆ ହେଇଥିଲା ଯେ ନି କହୁନ। ଆଜି ଖାଲି କଖାରୁଟା କରିଦେଇଛେଁ, ଆଉ ସୁନ୍ଦର ହେଇଛେ ପୁରା। ଆରେ ଇ ମହାପ୍ରଭୁଙ୍କର୍ ନ ତ ଲଗାସନ୍ ଭୋଗ, ହେଥିର ଲାଗି ଏଟା ସାକରା ବି ବନେଇ ଦେଇଛେଁ। ତାପରେ ମେଥି ଶାଗ୍, ଆଉ ହେଇଛେ ଚିପ୍ସ ଆଜି। ଆଜି ଆମର୍ ହେଇଛେ ଇଟା ଶିମ୍ବରାଇ, ଯେନ୍ଟା କି ଆମେ ଗୁରୁବାରକେ ନିକେ, ସବୁ ଗୁରୁବାରରେ ନିକେ ଶିମ୍ବରାଇ ହେଲେ ଯେ ଆମର୍ଟା, ଯେହେତୁ ଆମେ ଲଗାଲା ପରେ ନିକେ, ଅଷ୍ଟମୀ ଗଲା ପରେ ଯେନ୍ ଗୁରୁବାର ଦିନ ଲଗାସୁଁ, ତେତ୍କେ ସବୁ ଗୁରୁବାର ଆମେ ତେତ୍କେ ସେମି ଭୋଗ ଲଗାସୁଁ ସବୁଦିନ ପୁରା। କେନ୍ ଦିନ ବି ନାଇଁ, ଟିକେ ହେଲେ ବି ପାଏ ଆନିକରି ବି ନିକେ ଆମେ ରାଇ କରସୁଁ। ତ ଇଟା ହେଇଗଲା ଆମର୍ ରନ୍ଧା, ସରିଗଲାନ ଆଜିକା। ସେଦିନ କହିଥିଲେ ଭାତ୍ କାଇଛେ ଦେଖାଲ ବେଲେ, ତ ଭାତ୍ଟା ଆମର୍ ଚୁଲ୍ହି ରାନ୍ଧି ଦେସୁଁ ଯେ ନି, ଗରମ ଗରମ ସିଆଡ଼େ ବସିଥିସି, ସେଥିର ଲାଗି ନାଇଁ ଆନି ତ, ହେଥିର ଲାଗି ବେଲେ ସେଥିର୍ ଲାଗି ଭାତ୍ ନି ଦେଖେଇ ପାରିନ। ଇଟା ହେଲାନ ମଡ଼ା ପିଠା, ମଡ଼ା ପିଠାକେ ପାସରି ଦେଇଥିଲି, ତରାକେ ଥିଲା ଯେ, ବେଲେ ଇଟା ମଡ଼ା ପିଠା ହେଇଗଲାନ। ଆଜି ମଡ଼ା ପିଠା ବନେଇ ଦେଇଛୁଁ ନ, ଅଲଗାଟା ଆର୍ କିଛି ନାଇଁ କରି, ଆଉ ପୁରୀ କରିଦେଇଛୁଁ। ଦାଦା ଖରା ତାପି ତାପି ଖାଉଛନ୍, ଲୋପା ବାପା ନି ଗାଧବାର୍ ତାଲି, ତ ସେ ବି ଖାଇବେ। ଇଟା ହଉଛେ ଆମର୍ ଖାଇବାର୍ ଜାଗା, ଖରା ହେଲେ ଇଠାନ ନି ବହୁତ ବଢ଼ିଆ ଲାଗ୍ସି। ତ ପୂଜା ପାଠ ସରିଲା ପରେ ଇଟା ନି 9, 9:30 ପାଖାପାଖି ହେଇଗଲାନ, ତ ଇଟା ଖାଇଦେଲେନ। ଆର୍ ସମସ୍ତେ ନି ପୂଜା ଦିନ ଆମର୍ଟା ସମସ୍ତେ ଖାଇଦେସନ୍ ବି।